Happy birthday. ତ ହେ ଫ୍ରେଣ୍ଡସ୍, ଦେଖିପାରୁଥିବେ କେକ୍‌ଟା କେତେ ସୁନ୍ଦର ଦେଖାଯାଉଛି ପୁରା। ଏବେ ସଜେଇଦେନି କାଟି ସାରଲା ପରେ। ଇନର ଯେନ୍ ଫାଲ୍ ନି କେନ ନି ଖାଇତି ସାରଲେ ନା, ତ କେନ୍ତା ଦିଶୁଛି କାହେ ବତାବେ। ତ ସମସ୍ତେ ତ ଆସିଥିବେ ମାନେ ଥମ୍ବନେଲ୍ ଦେଖିକରି ଯେ ଆଜି କାହାର ବର୍ଥଡେ ବୋଲିକରି। ତ ମୁଇଁ ଆଗକେ ଆଗକେ ବତାମି। ତ ଚାଲନ୍ ଫେର୍ କେକ୍ କଟିଂ କର୍ମା ସମସ୍ତେ ମିଶିକରି। ଆର୍ ଆଜି କାହାର ବର୍ଥଡେ ଅଛେ, ତ ସେଟା ବି ମୁଇଁ ଆପଣମାନଙ୍କୁ ବତାମି। ତ ସେଥିର୍ଲାଗି ଇନ ଡେକୋରେସନ୍ ସବୁ ସାଇଡ୍ ଦେଇଛେ ନା ମୁଇଁ ଆଗରୁ ହିଁ। ଇନ ଦେଖନ୍, ଇଟା ସବୁ ଆୟୁର ଆଇଡିଆ ବୋଲ ତ, ମୋର୍ ହେନ୍ତା କିଛି ଇରାଦା ନାଇଁ ଥିଲା। ତ ଇନ ଆଗେ ଭିଡିଓ ବନେଇ ସାରମୁ, ପଛେ ଯାଇକରି କାଟମୁ, ସମସ୍ତେ ମିଶିକରି କାଟମୁ, ଜାଣିଛୁ ଯେ। ତୋର୍ ଜଣେକର ବର୍ଥଡେ ନାଇଁ ସେ, ସେ ବୋଲଛି ଖାଲି ମୋର୍ ଜଣେକର ବର୍ଥଡେ ବୋଲଛି, ଲେକିନ୍ ତାହାର ବି ବର୍ଥଡେ ନାଇଁ ସେ, ତାହାର ବି ବର୍ଥଡେ ନାଇଁ ସେ, ମୋର୍ ବି ନାଇଁ କି ଦେବ୍‌ର ବି ନାଇଁ। ଆର୍ ଗୁଟେ ସାନ ଚାଇକି ବେଟି ଆନ୍, ସମସ୍ତେ ଆମର ଚାଲ। ତୁଇ ଆନ୍, ତୁଇ ଆନ୍ ବେଟା, ତୁଇ ବେଟି। Happy birthday. ତ ଆଜି ଆମେ କେନ୍ଥି ଲାଗି ଇଟା ବର୍ଥଡେ ସେଲିବ୍ରେଟ କରୁଛୁ, ଆପଣମାନେ ତ ଦେଖି, ମାନେ କିଛି ନାଇଁ ଜାଣିଥିବେ ଏଥିରେ। ତ ଆମର ଭିତରୁ କାହାର ବି ବର୍ଥଡେ ନାଇଁ ସେ ଆଜି। କାଟମା ବେଟା, ଛନେ ରହି ଦେ। ତ କେକ୍‌ଟା କେନ୍ତା ଦିଶୁଛି, ଆପଣମାନେ ନିଶ୍ଚୟ କମେଣ୍ଟ କରି କରି ବତାବେ। ମତେ ତ ବହୁତ ନଜର ନାଇଁ ଲାଗୁ। ଆଚ୍ଛା, ନାଇଁ କାଟ, ନାଇଁ କାଟ, ରହ କାଟମା, ରହ କାଟମା ସମସ୍ତେ। ତ ଆଜି କିନି ମୋର ହେନ୍ତା କିଛି ଇରାଦା ନାଇଁ ଥିଲା, ତ ଆୟୁର ଆଇଡିଆ ଏଇଟା ସବୁ। ବହୁତ ଦିନରୁ ମୋର 8000 ସବସ୍କ୍ରାଇବର କମ୍ପ୍ଲିଟ ହେଇଗଲେ ନା, ବର୍ଷେ ନାଇଁ ପୂର୍ବା, ଆଶା ଯେ ବର୍ଷେ ଭିତରେ 10,000। ବତି ନାଇଁ ବୁଝା ହନ୍ ବେଟା, ବତି ବୁଝେଇ ଦେଲେ ଆମର ସବସ୍କ୍ରାଇବର କମି ଯିବା, ଜାନସୁ। ତ ହଁ। ତ 10,000 ସବସ୍କ୍ରାଇବର ବର୍ଷେ କମ୍ପ୍ଲିଟ ହେବାର ଭିତରେ ଜାନୁଆରୀ ତକ୍ ମୋର ହେଇଯିବା, ମୋର ଆଶା ସେଟା ଅଛି। ଆପଣମାନେ ସେତେ ହେଲ୍ପ କରବେ ମୁଇଁ ଜାନିଛେଁ। ତ ସେୟାର କରିକି ସପୋର୍ଟ କରିବେ, ମୁଇଁ ଜାନିଛେଁ ସେଟା ଫେର୍। ତ ବର୍ଷେ ନାଇଁ ପୂର୍ବା ତାହେଲେ 8000 ବହୁତ ଦିନରୁ କମ୍ପ୍ଲିଟ ହେଇଗଲା ନା। ତ ମୋର 8000 ଯେତେ ଫ୍ରେଣ୍ଡସ୍ ଅଛନ୍, ମୋର ସବସ୍କ୍ରାଇବର ଫ୍ରେଣ୍ଡସ୍ ଅଛନ୍ କି ଭିଉଅର୍ସ ଫ୍ରେଣ୍ଡସ୍ ଅଛନ୍, ଯେମାନେ ଭ୍ୟୁ ବି ମାନେ ଦେଖୁଛନ୍, ସବସ୍କ୍ରାଇବ ନାଇଁ କରି ଜାନବା, ସବସ୍କ୍ରାଇବ ନାଇଁ କରବାର୍, ତ ସେମାନେ ଲାଲ କଲର ଗୁଟେ ସବସ୍କ୍ରାଇବ ବଟନ୍ ଆଏସି, ସେଟାକେ କ୍ଲିକ୍ କରି ସବସ୍କ୍ରାଇବ କରିପାରବେ। ତ ଏତେ ସାରା ଲୋକ୍ ମୋର୍ ସାଙ୍ଗେ ଜୁଡ଼ି ହେଇଛନ୍, କେବେ ବି ମୁଇଁ ନାଇଁ ଭାବିଥିଲି ଯେ ମୋର୍ ଏତେ ସାରା ସବସ୍କ୍ରାଇବର ଫ୍ରେଣ୍ଡସ୍ ଜୁଡ଼ି ହେବେ। ମୋର୍ ଭିତରେ କିଛି ନା କିଛି ଗୁଟେ ଗୁଣ୍ ଦେଖିକରି, କିଛି ନା କିଛି ଗୁଟେ କଥା ଜାନିକରି, କିଛି ନା କିଛି ତାଙ୍କର୍ ଦିଲ୍‌କେ ଛୁଇଁଥିବା, ସେ ସବୁ ଜାନିକରି ଏଖା ସେମାନେ ମୋର୍ ଚ୍ୟାନେଲ୍‌ରେ ଜୁଡ଼ିଛନ୍। ତ ସେମାନଙ୍କର୍ ଲାଗି ହଉଛି ଆଜି ଇଟା, ଇଟା କାହାର୍ ଲାଗି ନାଇଁ, ସେଟା ଆମର୍ ସବକର୍ ଯେତେ ୟୁଟ୍ୟୁବ୍ ପରିବାର ଅଛୁ, ତାଙ୍କର୍ ଲାଗି ଆଜି କେକ୍‌ଟା କଟାଯିବା। ତ ଆମର୍ ୟୁଟ୍ୟୁବ୍ ପରିବାରରେ 8000ରୁ ଅଧିକା ସବସ୍କ୍ରାଇବର ଅଛନ୍, ସେମାନକେ ମୁଇଁ ଦିଲ୍ ସେ thank you କହୁଛେଁ। ଯେତେ ସାରା ସବସ୍କ୍ରାଇବର ମୋର୍ ସାଙ୍ଗେ ଜୁଡ଼ି ହେଇଛନ୍, 1ରୁ 8000 ତକ୍ କରବାଟା ବି ଗୁଟେ ଆସାନ କଥା ନାଇଁ ସେ, କି ସହଜ କଥା ବି ନାଇଁ ସେ। କେତେ କେତେ ଲୋକର୍ ତ ବର୍ଷ ବର୍ଷ ହେଇଯାଉଛେ 8000 ସବସ୍କ୍ରାଇବର କରବାକେ, କହ କି ନି? ଲେକିନ୍ ମୋରଟା 8000 ସବସ୍କ୍ରାଇବର ହେଇଗଲା କମ୍ପ୍ଲିଟ। ତ ସେ ଖୁସିରେ ଆଜି 10K subscriber ହେଲା ପରେ ଯାଇକରି ମୁଇଁ ଜାଣା ବି ମାନେ ସେଲିବ୍ରେଟ କରମି ବୋଲି ଭାବିଥିଲି, ହେଲେ ଛୋଟିଆଟା ଗୁଟେ ସେଲିବ୍ରେଟ କରିଦେମା, ଯେତେବେଲେ 10K ପୁରିଯିବା ସେତେବେଲେ ବଡ଼ ସେଲିବ୍ରେଟ କରମା। ତ ସେଟା ଭ୍ୟାଲେଣ୍ଟାଇନ୍ସ ଡେ ଟାଇମ୍‌ରେ ଏଖା ପୁରି ପାରେ, ମାନେ ପୁରି ଗଲେ ବି ସେ ଟାଇମ୍‌ରେ ହିଁ ଆମେ ସେଲିବ୍ରେଟ କରମା, ନାଇଁ ପୁରିଥିଲେ ବି ସେ ଟାଇମ୍‌ରେ ହିଁ ସେଲିବ୍ରେଟ କରମା। ଫେବୃଆରୀ 14ରେ ସମସ୍ତଙ୍କର ଲାଗି ଗୁଟେ ପ୍ୟାରର ଉପହାର ଆନିକରି ଆସମା। ତ ସେଟା ଆରୁ ଆଜି ଧନ ମଙ୍ଗଳ ବର୍ଥଡେ ଆରୁ ସବୁ ଲୋକ କାଟମା। ଚାଲ, ଆସ। ଆସ। ଚାଲ, ଚାଲ, ଧର। ଚାଲ। ସବୁ ଲୋକ କାଟନା ଏଟା। Happy birthday, YouTube. Happy birthday, YouTube. ଆରେ, ହ୍ୟାପି ବର୍ଥଡେ ୟୁଟ୍ୟୁବ୍ ପରିବାର। ତୋର ବର୍ଥଡେ କେ ଆଜି? ତ ଇଟା ଆପଣମାନଙ୍କର ଲାଗି, ଯେନ୍‌ମାନେ କି ମୁହଁ ମିଠା କରି ନିଅନ୍, ଯେନ୍‌ମାନେ କି ମତେ ଏତେ ସାରା ଭଲ ପାଇବା ଦେଇଛନ୍, ମୁଇଁ ଯେନ୍ଟା କି ଆଶା ବି ନାଇଁ କରିଥିଲି କି ଏତେ ଛୋଟିଆ ଜାଗାରୁ ଯାଇକରି ଏତେ ବଡ଼ ଜାଗାରେ ପହଞ୍ଚିମି ବୋଲି ଆଶା ନାଇଁ କରିଥିଲି। ସେଥିର୍ଲାଗି ଇଟା ଆପଣମାନଙ୍କର ଲାଗି ଗୁଟେ ଲିଟିଲ୍ ବାଇଟ୍ସ। ଆର୍ ହ୍ୟାପି ବର୍ଥଡେ ବେଟା। ତାର୍ ବର୍ଥଡେ ଦିନ ଆମେ କେକ୍ ବି ନାଇଁ କାଟିଥିନୁ କି ନି, ଆମର୍ ସୋନର୍ ବର୍ଥଡେ ବି। ହ୍ୟାପି ବର୍ଥଡେ ସୁଇଟହାର୍ଟ। ମତେ କିଏ ଖୁଆବ? ମୋର୍ ବର୍ଥଡେ ନାଇଁ ନା? ମୁଁ ଖୁଆବି। ସେପ୍ଟେମ୍ବର 27 ତାରିଖ। ମୁଁ ଖୁଆବି। କେନ୍ତା ବନେଇଛେ ମତେ ତ କିଏ ନାଇଁ କହେଲା। ବନା। ଖାଇଦେ ନା, ଖାଇଦେ। ଖାଇଦେ ନା। ମୁଇଁ ଖାଇଲାଟା। କାଁ ବାଜେ? କାଁ ବାଜେ? ମୁଇଁ ଖାଇଲାଟା। ଏ, କଥି, କଥି। ଏ, ଏ। ବଦମାସ ଝିଅ। ଏ, ବଦମାସ, ତୋ ନାନକେ ଖଣ୍ଡେ ଦେମା। ତୋ ନାନା କି? ଯା ବେଟା, ଗିନା ଆନବୁ ଯା। ଚଟନି ଖଣ୍ଡେ ଖଣ୍ଡେ ଦେବ। ତାର ଦିଦି ତ କାଟି କରି ଖାଇକି ସାରଲେ ନା, ଜାଣିଛ? ଏ, ସବୁକେ ନାଇଁ ଖା, ସବୁକେ ନାଇଁ ଖା ବେଟା। ସେତେବେଲେ ହେତେ ଟେଷ୍ଟି ନାଇଁ ଲାଗୁଥିଲା, ଲେକିନ୍ ଏବେ ମସ୍ତ ଲାଗୁଛେ ପୁରା, କହନି ଏନ୍ତା ଲାଗୁଛେ। ହଁ, ହାପି ବର୍ଥଡେ ବେଟା। ଦେଖୁଛ? ଦେଖ, ଦେଖ, ଭୁଖର କେ ଦେଖ, ଭୁଖର କେ। ମୋର ବର୍ଥଡେ ଦିନ ତ ୱିଶ ବି ନାଇଁ କର। ଏ। ତାପରେ ଏଇଟା ହଉଛି ଆମର ସେ ସାନ ବେଙ୍ଗଟି, ଯେନ୍କି ହେଲ୍ପ କରସନ୍ ମତେ ଖଣେ ଖଣେ। ତାପରେ ଏଇଟା ଶଙ୍ଖ, ଆର୍ କିଏ? ଏଇଟା ଗୋଟେ ଥୋ, ଅନିତା ମାନେ ଖାଇବେ। ଏଡ଼ିକି ବଟା? ଅନିତା ଘରେ ତିନ୍ ଲୋକ୍। ବାପରେ। କହ, ଖଣେ ଖଣେ ରୋଷେଇ ଅଛି, ସବୁ ଲୋକ୍। ଯା ବେଟା, ରଖିଥିବୁ ଯା। ଭଲ୍ କରି ରଖିଦେବୁ, ହାଁ? କେକ୍ ଦେଖିଲେ ଭାଗ ହେଇଗଲା, ଇନ ହିଁ ଭାଗ ହେଇଗଲା। ତ ଆପଣମାନଙ୍କୁ କେନ୍ତା ଲାଗଲା? ମୋର୍ ଖୁସିରେ ଖୁସ୍ ଅଛନ୍ କି ନାଇଁ, କମେଣ୍ଟ କରିକି ନିଶ୍ଚୟ ବତାବେ। ମୁଇଁ ତ ବହୁତ ହି ଖୁସ୍ ଅଛେଁ, ଆପଣମାନଙ୍କର ଭଲ ପାଇବାରେ ମୁଇଁ ବହୁତ ହି ଖୁସ୍ ଅଛେଁ। ମାନେ ଯେତେ ଯେତେ ଆପଣମାନଙ୍କୁ thank you କହିଲେ ବି କିନି ସେଟା ବହୁତ ହି କମ୍, ବହୁତ ହି କମ୍, ଏତେ କମ୍ ଯେ କହିନି। ମୁଇଁ କେବେ ଭାବି ନାଇଥିଲି ଯେ ଗୁଟେ ଜଙ୍ଗଲ ଜାଗାରୁ ଯାଇକରି, ଯେନ୍ ଜାଗାରେ ଭଲ୍ କରି ନେଟୱାର୍କ ବି ନାଇଁ ପାଏ, ସେ ଜାଗାରେ ଯାଇକରି ମୁଇଁ ଗୁଟେ ୟୁଟ୍ୟୁବର ବନି ପାରମି, ଯାର୍ ହର୍ ମନ୍ଥ ନାଇଁ ହେଲେ ବି ଫ୍ୟୁ ମନ୍ଥରେ କିଛି ମାସ ଭିତରେ ଥରେ ପେମେଣ୍ଟ ବି ଆସୁଛେ। ଘରେ ବସିଥିବାର ପୁଲଟା କିଛି ନାଇଁ କରବାରୁ କିଛି କରବାଟା ବେଟର ଭାବି କରି ମୁଇଁ ଫାଲତୁ ଫାଲତୁ ମତେ ବିଲକୁଲ ବି ବସବାକେ ଭଲ୍ ନାଇଁ ଲାଗୁଥିଲା, ତ ମୁଇଁ କିଛି ନା କିଛି କନି। ମୁଇଁ କେବେ ଆଶା ନାଇଁ କରିଥିନି ଯେ ୟୁଟ୍ୟୁବରୁ ମତେ ପେମେଣ୍ଟ ବି ଆସବା ବୋଲି କରି। ତ ଆପଣମାନଙ୍କର ଭଲ ପାଇବା ଲାଗି ବୋଲି ସବୁ କିଛି ଆପଣମାନଙ୍କର ଲାଗି ବୋଲି କରି ହେଲା। ଆର୍ ଆଜି ମୁଇଁ ସକ୍ସେସ୍ ବି ପାଇଲି, ତ ଆପଣମାନଙ୍କୁ ଗୁଟେ ଭଲ ହେଇଛି, ଆଉ ଟିକେ ଭଲ ହେଇଥାନ୍ତା। କିନି? ଖା, ଖା, ଖା। ଖାଇଦେ ବେଟା, ତୁ ଖାଇଦେ। ପୁରା ମାନେ ରିଅଲ କେକ୍ ଟାଇପର ଲାଗୁଛେ। ତ ଚାଲନ୍ ଫେର୍ ରହିଲି, ଛୋଟିଆଟା ଗୁଟେ ଭିଡ଼ିଓ ଏଣ୍ଡ କରନି। ଇଛନ୍ ନାଇଁ ନି ଦିଆନା ବେଟା, ଯେନ୍ ଆସିଲେ ତାହାକେ ଦେମି ନା। ଛୋଟିଆ ଭିଡ଼ିଓଟା ଏଣ୍ଡ କରସି। ବାଏ। ବାଏ। କାଲି ନା? କାଲି କେତେ ହେଇଯିବା?